ମିଶନ ଶକ୍ତି ଆଜି ଶକ୍ତିହୀନ, ଦେବାଳିଆ ଅବସ୍ଥାରେ, ସେ ବିଷୟନେ ଆଲୋଚନା କର୍ମା। ଯେନ୍ଥି ମିଶନ ଶକ୍ତିର କମିଟି ସପୋର୍ଟ ଷ୍ଟାଫ୍ ସ୍ୱପ୍ନର ଡେଣା ଲଗେଇକିରି ଏରୋପ୍ଲେନ୍‌ନେ ଯାଇକିରି ସିଙ୍ଗାପୁର, ଦୁବାଇ ଭଳିଆ ଜାଗାନେ ବୁଲି ଆସିକିରି ନିଜର ଅନୁଭୂତି ବଖାଣୁଥିଲେ, ସେଥି ମିଶନ ଶକ୍ତିର ମା ମାନେ ରାସ୍ତାନେ ବୁଲି ବୁଲି କାନ୍ଦି କାନ୍ଦି ଦରମା ଲାଗି ନେହୁରା ହଉଛନ୍ ସରକାର ପାଖେ, କହୁଛନ୍ ଦରମା ଦିଆଯାଉ। ହାଇ ଏଭ୍ରିୱାନ୍, ସମସ୍ତଙ୍କୁ ନମସ୍କାର। ମୁଁ ସିଆରପି ଦିଦି। ସ୍ୱାଗତ କରୁଛେଁ ପୁଣି ନୂଆ ଭିଡ଼ିଓକେ। ଆସୁନ୍ ତାହେଲେ ଜାନ୍ମା। ଯେତେବେଳେ ନବୀନ ସରକାରଙ୍କ ଟାଇମ୍ ଥିଲା, ଦରମା ଯେତ୍କି ବି ହଉ, କାମ୍ କରବାର୍ ଗୁଟେ ଅଲଗା ଉତ୍ସାହ ଥିଲା। କମ୍ ବେଶୀ କରି ଦରମା ପାଉଥିଲୁ, ହେଲେ ବି ମାସ୍କେ ମାସ୍ ପାଉଥିଲୁ। ଆଉ ତାର୍ ପରେ ଉତ୍ସାହ ଥିଲା, ଅଲଗା ପ୍ରକାର ଉତ୍ସାହ ଥିଲା। ସବୁ ଜାଗାନେ ମା ମାନଙ୍କୁ ଅଗ୍ରାଧିକାର ଦିଆଯାଇଥିଲା। 6 ମାସରୁ 8 ମାସ ହେଲାନ ଦରମା ନାଇଁ ପାଇବାର୍। ଯେତେବେଲେ କି 5 ଲକ୍ଷ ପର୍ଯ୍ୟନ୍ତ ବିନା ସୁଧନେ ଋଣ ଯୋଗାଇ ଦେଉଥିଲେ, ସେଥି ମା ମାନେ ସ୍ୱାବଲମ୍ବୀ ହେଇପାରିଲେନି। କାରଣ ଏଥି ବହୁତ ମହିଳା ଅଛନ୍ ଯେନ୍ଟା କି ବିଧବା ଶ୍ରେଣୀର ଏବଂ ସ୍ୱାମୀ ପରିତ୍ୟକ୍ତା, ଅତ୍ୟନ୍ତ ଗରିବ, ସେମାନେ CSS ହେଇଛନ୍। ସେମାନେ କେତେ ଜଣ ହେଇଛନ୍ ସ୍ୱାବଲମ୍ବୀ, କେତେ ଜଣ ବି ହେଇନାଇଁ। ଯେନ୍ମାନେ ନେଇ ହେଇ, ଏଇ ଦରମା ଟିକେ ପାଇକିରି ସେମାନେ ନିଜର ପିଲା ଛୁଆ ପାଠ୍ ସାଠ୍ ପଢ଼ଉଥିଲେ, କୁଟୁମ୍ ବାଟୁମ୍ ଚଲଉଥିଲେ, ସ୍କୁଟି ଲୋନ୍ ଆଣିଥିଲେ, ସେଥିର୍ ବି ସୁଝଉଥିଲେ, ପରିବାର ଚଲଉଥିଲେ। ସେମାନେ ଆଜି ସେଟା ବନ୍ଦ ହେଇଯାଇଛେ। ସେଥିର୍ଲାଗି ବହୁତ ସେମାନଙ୍କୁ ବାଧୁଛେ, ଯେନ୍ଟା କି ଆଗାମୀ ଦିନେ ଜାନ୍ମା ତାର୍ ସବୁ। ଯେନ୍ତା ହିସାବନେ ଭିଡ଼ିଓ ମାନ ଆସୁଛେ ବା କମେଣ୍ଟ ମାନ ଆସୁଛେ ଯେ ଦରମା ନାଇଁ ହେଲେ ଡିପ୍ରେସନ୍ ଗଲୁନ, ଫେର୍ ଆମେ ଦାଦନ ଖଟବାର୍ ଲାଗି ଆରମ୍ଭ କରିଦେଲୁନ, ଇ ସବୁ ମାନ କହୁଛନ୍। ସେଟା ବହୁତ ଦୁଃଖର କଥା ଯେ ଯେନ୍ମାନେ କି ସ୍ୱପ୍ନନେ ଡେଣା ଲଗେଇକିରି ବୁଲୁଥିଲେ, ଆଜ୍ ସେମାନେ ଦରମା ଲାଗି କେନ୍ତା କାକୁତି ମିନତି ହେଉଛନ୍ ଯେ ସରକାରକେ ଆମେ ଆସ୍ଲେ ଆହୁରୁ ଆଗ୍କେ ଯିମୁ, ସେଟା ଆଶା କରିଥିଲେ, କିନ୍ତୁ ଆଉ ଟିକେ ଗହିରା ଗହିରାକେ ପଛକେ ପଛକେ ଯାଉଛନ୍। ସେଥିର୍ଲାଗି ସମସ୍ତେ ଚିନ୍ତିତ ଅଛନ୍। 5 ବରଷ୍, 6 ବରଷ୍ ଚାକିରି କରିଦେଲେ ବା କାମ୍ କରଲେ ରେଗୁଲାର ହେଇଯାଉଥିଲେ, ବାକି ଇଥି ଆଉ ଟିକେ ଭିତରକେ ତଲକେ ତଲକେ ଖସୁଛୁ ଆମେ। 100% ଦରମା ପାଇବାର୍ ବି ଚିଠି ପାଇଥିଲୁ, ସେଟା ବି ଦେଖାବି। 100% ଦରମା ପାଇମୁ, ଗର୍ଭବତୀ ପ୍ରସୂତିର ଛୁଟି ପାଇମୁ, ଏନ୍ତା ସବୁର ଚିଠି ପାଇଥିଲୁ। ତାରପରେ ମୋବାଇଲ ଆଲାଉନ୍ସ, MBK CRP ମାନେ ପାଇଥିଲେ, କମ୍ପ୍ୟୁଟର ପାଇଛନ୍ ବି। ଆପଣଙ୍କର ଆଡ଼େ ପାଇଛନ୍ କି ନି, କମେଣ୍ଟ ମାଧ୍ୟମରେ ଜଣାବେ। MBK ମାନେ ତ ପ୍ରାୟ କମ୍ପ୍ୟୁଟର ପାଇଯାଇଛନ୍। କିନ୍ତୁ ଏବେ ଯେନ୍ ପରିସ୍ଥିତି ହେଲାନ, ମିଶନ ଶକ୍ତି ପୁରା ଦେବାଳିଆ। କାମ୍ କରବାର୍ ଆଉ ଇଚ୍ଛା ନାଇଁ ଲାଗ୍ବା। ଦିନେ ଦରମା ନାଇଁ ହେଲେ ଚଲି ନି ହେବାର୍। ଆପଣମାନେ ଭାବି ଦେଖୁନ୍, ଆପଣଙ୍କର ଛୁଆ ପିଲା ଯଦି ଦିନେ ଦରମା ନାଇଁ ହେଲେ, ପଇସା ନାଇଁ ହେଲେ ଚଲି ପାରବେ କେଁ? ଗରିବ୍ ମା ମାନକେ ଯଦି 8-8 ମାସ୍ ଦରମା ନାଇଁ କାମ୍ କରଉଛନ୍, ସେଟା ଫେର୍ କାମ୍ ବନ୍ଦ ନାଇଁ କରବାର୍, କାମ୍ କରି ଚାଲିଛନ୍। ତାର୍ ଉପରେ ଇଣ୍ଟରେଷ୍ଟ ନାଇଁ ହେବାର୍, ହେଲେ ବି ବାଧ୍ୟ ହେଇକି କରୁଛନ୍। ବାଇଚାନ୍ସ ଆଗାମୀ ଦିନେ କିଛି ଗୁଟେ ସରକାର ଆମର୍ କଥା ଶୁନବେ, ହେଲେ କିଛି ହେଲେ ପାଇକିରି ଆମର୍ ଗୁଜୁରାଣଟା ମେଣ୍ଟାମୁ, ସେଥିର୍ଲାଗି ବୋଲି ସମସ୍ତେ ଆଶା ନେଇକିରି କାମ୍ କରୁଛନ୍। ଟିକେ CRP ମାନେ ଯଦି କାମ୍ ନାଇଁ କରନ୍, ଆଗାମୀ ଦିନେ ସବୁ SHG ମା ମାନେ ଡିଫଲ୍ଟର ହେଇଯିବେ। ବହୁତ ଲୋନ୍ ନେଇଛନ୍, ସେଟା NPA ଦେଖାଲାନ। ଯେନ୍ମାନେ CRP ମାନେ ତ ସ୍କୁଟି ଲୋନ୍ ନେଇଛନ୍ କି MBK committee support staff ମାନେ, ସେଟା ତ ଟୋଟାଲି ଡିଫଲ୍ଟର ହେଇ ବସଲେନ, ସ୍କୁଟି ଘିଚି ନେବାର ଅବସ୍ଥାନେ ଆଏଲାନ। ତଥାପି ବି SHG ମା ମାନଙ୍କର କଥା କହୁଛେଁ, ସେମାନେ ବି ସବୁ ଡିଫଲ୍ଟର ହେଇଯିବେ, କାରଣ ବହୁତ ଲୋନ୍ ନେଇଛନ୍। ସେଟା CRP ମାନେ ଯାଇକିରି ମିଟିଂ କରୁଥିଲେ, ସେମାନଙ୍କୁ ତଦାରଖ କରୁଥିଲେ ଏବଂ ସେମାନଙ୍କୁ ବୁଝେଇ ମନେଇକିରି ସବୁ କେନ୍ ହିସାବନେ ସେମାନେ ସ୍ୱାବଲମ୍ବୀ ହେଇପାରବେ ବା ରୋଜଗାରର ବାଟ୍ ପାଇପାରବେ, ସେଥିର୍ ବ୍ୟବସ୍ଥା କରୁଥିଲେ। ଏଛେନ୍ ଯଦି ସରକାର ମିଶନ ଶକ୍ତି ମାନଙ୍କୁ ବନ୍ଦ କରିଦିଅନ୍, ହେଲେ ସବୁ ଏସଏଚଜି ମା ସ୍ୱାବଲମ୍ବୀ କାଁ ହେବେ? ଡିଫଲ୍ଟର ହେଇକିରି ବସିଥିବେ, ସବୁ ଲୋନ୍ ମାନ ପରିଶୋଧ ନାଇଁ କରନ୍। ଆଗାମୀ ଦିନେ ବହୁତ ଅସୁବିଧାର ସମ୍ମୁଖୀନ ହେବା। ବ୍ୟାଙ୍କ ମାନ ସବୁ ସିଆରପି ମାନକେ କହେବେ, ଯେନ୍ଟା କି ସିଆରପି ମାନକର ଦାୟିତ୍ୱ, ଏମବିକେ ମାନକର ଦାୟିତ୍ୱ ନେ ଲୋନ୍ ସବୁ ଉଠା ହଉଥିଲା, ସେଟା କହେବେ। ବାକି କାମ୍ ନାଇଁ, କାମ୍ କରମୁ, ଦରମା ନାଇଁ ପାଉଁ, ଇଟା ଗୁଟେ କଥା। କାମ୍ କରମୁ ମାନେ ଦରମା ପାଇଲେ ସେଟା ଗୁଟେ ଆମକେ କାମ୍ କରବାର୍ ଲାଗି ଇଣ୍ଟରେଷ୍ଟ ଲାଗ୍ସି। ଆପଣଙ୍କର ଆଡ଼େ କେନ୍ତା ଚଲିଛି, ଆପଣମାନେ କମେଣ୍ଟ ମାଧ୍ୟମରେ ଜନାବେ। ତ କାଫେ ମାନ ସବୁ ବନ୍ଦ ହେଇ ବସଲାନ। ମିଶନ ଶକ୍ତି ବି ଯେତେବେଲେ ଦେଖିଲେ ଶୂନଶାନ। ଆଗ ସବୁବେଲେ ଟ୍ରେନିଂ, ମିଟିଂ ଏନ୍ତା ଚଲିଥିଲା। କେତେବେଲେ ମିଟିଂ ହଉଛେ, ଖାନା ପାନି ଚଲୁଛେ, ତ କେତେବେଲେ ଟ୍ରେନିଂ ହଉଛେ, ତ କେତେବେଲେ କାଣା ଭି ଖେଲକୁଦ ହଉଛେ, ସବୁ କିଛି ଚାଲିଥିଲା। ଏଛେନ୍ କିନ୍ତୁ ସେ ସବୁ ଧିମେଇ ଗଲାନ। ଧୀରେ ଧୀରେ କାଣା ହେବା କିଏ ଜାନେ। 8 ମାସ୍ ହେଲାନ ତ ଦରମା ନାଇଁ ପାଏବା। ଆଗାମୀ ଦିନେ ଜାନିପାରମା କାଣା ହେବା। 1 କୋଟି ମହିଳା ସୁଭଦ୍ରା ଯୋଜନାନେ ସାମିଲ ହେବେ। 6 ମାସେ ଥରେ ସେମାନେ 5000 ଟଙ୍କା ଲେଖା ପାଇବେ। ଇ 5000 ଟଙ୍କା ଯେନ୍ 6 ମାସେ ପାଇବେ, ଇଥି ଲାଖପତି ଦିଦି ହେଇପାରବେ କେଁ? ଓଡ଼ିଶାନେ ସରକାର ଆଗାମୀ ଦିନ୍ନେ 1 କୋଟି ମହିଳାକେ ଲାଖପତି ଦିଦି କରବାର୍ ଲାଗି ଯୋଜନା ରଖିଛନ୍। 5000 ଟଙ୍କା ଲେଖା ଦେଉଛନ୍, ସେଟା ଫେର୍ ମାଗଣା ନାଇଁ, 6 ମାସେ ଥରେ। ସେଥି ସେମାନେ ବିଜନେସ୍ କରିକିରି ଲାଖପତି ଦିଦି ହେଇପାରବେ କେଁ? ଯେନ୍ଥି 5 ଲକ୍ଷ ଟଙ୍କା ଲେଖା ଋଣ୍ ଦିଆଯାଉଥିଲା, ସିଆରପି, ଏମବିକେ ମାନେ ତଦାରଖ କରୁଥିଲେ ଏବଂ ବିଜନେସ୍ ମାନେ ଆରମ୍ଭ କରୁଥିଲେ, ସେଥି ନାଇଁ ହେଇପାରଲେ। ବାକି 6 ମାସେ ଥରେ ଲେଖା ସୁଭଦ୍ରା ଯୋଜନାନେ ପାଇବେ 5000 ଟଙ୍କା ଲେଖା ଏବଂ 1 କୋଟି ମହିଳା ସ୍ୱାବଲମ୍ବୀ ହେଇପାରବେ, ଲାଖପତି ହେଇପାରବେ କେଁ? ଆପଣମାନେ କମେଣ୍ଟ କରୁନ୍। ଯଦି 5000 ଟଙ୍କାନେ ସ୍ୱାବଲମ୍ବୀ ହେଇଯାଉଛନ୍, ହେଲେ ତ ଭଲ୍ କଥା, ହେଇଗଲେ ଆଗାମୀ ଦିନ୍ନେ ଚିନ୍ତା ନାଇନ। 5 ବର୍ଷେ ଯଦି ଲାଖପତି ଦିଦି ହେଇଯିବେ 1 କୋଟି ମହିଳା, ବହୁତ ଭଲ୍ କଥା ଏ, ସ୍ୱାଗତ ଯୋଗ୍ୟ ଏ। ବାକି ମୁଇଁ ତ ଆଶା ନାଇଁ କରବାର୍, ଯଦି ହେଇଯିବେ ବୋଲିକିରି ଭାବୁଛନ୍ ହେଲେ ଆପଣମାନେ କମେଣ୍ଟ କରୁନ୍। ଆଉ ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା? ଭଲ୍ ଲାଗଲା ହେଲେ ଲାଇକ୍ କରବେ, ସାଙ୍ଗସାଥିମାନକେ ସେୟାର କରବେ, ସବସ୍କ୍ରାଇବ୍ କରବେ। ଆଗାମୀ ଦିନ୍ନେ ଏଭଳିଆ ନୋଟିଫିକେସନ୍ ପାଇବେ ନୂଆ ନୂଆ ଭିଡ଼ିଓରୁ। ଜୟ ଜଗନ୍ନାଥ, ନମସ୍କାର, ରହୁଛି।